ମୋହରାକେ ପହରି ଦେଖିଯାଇଥିଲେ ମୋର୍ ସାଙ୍ଗେ ବି ଏନ୍ତା ହେଇଯିବା ବୋଲି ତ ମୁଇଁ ଭାବି ବି ନି ଥି, ଫଲୋଅର୍ସ ମାନେ ତ ମିଲିଯିବେ ବୋଲି। ହାୟ, ହାୟ, ହାୟ। ଜୟ ମା ସମଲେଇ, ଫେର୍ ଗୁଟେ ମୋର୍ ମିନି ବ୍ଲଗ। ଆଜକା ମୁଇଁ ଆସିଛେ ମୋହରାକେ ପହରି ଦେଖବାର୍ ଲାଗି। ତ ମୋର୍ ସାଙ୍ଗେ ସାଙ୍ଗେ ଆସିଛନ୍ ଭାଇ କିଏ ଦେଖିପାରୁଥିବ, ରୁକୁ ଭାଇ। ରୁକୁ ଭାଇ ସାଙ୍ଗେ ଆମେ ଚାଲ ଏନ୍ଜୟ କର୍ମା ବୋଲସୁଁ ଆରୁ। ଭିଡ ଭିତରକେ ଯେନ୍ତା ଏଣ୍ଟ୍ରି କରସୁଁ ଭାଇ, ନି କହନ, ପୁରା ଗଜବ ଭିଡ ଭାଇ, ଯେତେ ଭିଡ ଥିଲା ନି କହନ। ଇ ମାନେ ସତେ ଘିନସ କେଁ ହୋ ଭାଇ, ଯେ ଇ ବିଚରା ଏଟାକେ ପୁରା କେଚକେଚା କରି ଦେଖେ ପକଉଛ ଯେ, ହାଁ। ଆର୍ ଇଆଡ଼େ ଫ୍ୟାନ୍ସି ଷ୍ଟୋର, ଫ୍ୟାନ୍ସି ଷ୍ଟୋର ଲାଗିଛେ, ଆର୍ ସବୁ ତ ଏଇ ମାନେ ଏକା କମଉଛନ୍ ରେ ବୁଆ, ଦେଖୁଛ କି ନି? ଏତେ ଭିଡ ଭିତରେ ହାୟ, ହାୟ, ହାୟ ଭାଇ ହାୟ। ଆଉ ଭଲ୍ ଅଛ? ଛୋଟ ଗାଁ କହେସନ୍ ଭାଇ, ଲେକିନ୍ ଇନେ କି ପୁରା ଭିଡ ପୁରା ମସ୍ତ ହେଇଛେ। ଆମର୍ ଗାଁ ମାନେ ଏନ୍ତା ଭିଡ ନି ହୁଏନ ହୋ। ଭାଇ, ସେ ମଞ୍ଜିଲ ନେଇକି ପହଞ୍ଚିବାର୍ ଲାଗି ନି କହନ, ମୁଁ ପୁରା ମଝି ରହିଯାଇ, ମୋର୍ ପଛାଡ଼େ ଆର୍ ମୋର୍ ଆଗଆଡ଼େ ପୁରା ଲୋକ୍ ଲୋକ୍, ପୁରା ଯେତେ ଭିଡ ଯେ ପୁରା ନି କହ, କିରା ମକରା କିଛି ନାଇଁ ସେ ପୁରା, ଜାନିଛ କି ନି? ଟୁକେଲ ମାନେ ତ ହୋ ଯାହିଁ ଯୋ ପୁରା ମା ହୋ ବାଟ ପୁରା ଛେକି ପକଉଛନ୍। ଆରେ ଏତେ ଭିଡ ଭିତରେ କି ନି, ମୋର୍ ମାମୁର୍ ପିଲା ପଲେଇ ଆସିଛି ହୋ, ଖାଁସବାଲୁ ଦେଖୁଛ କି ନି ଦୁଇ ପଟିଟା। ଟିକେ ଆଗକେ ହେଲା କେ ଟେଟୁ ବାଲା ଗୁଟକେ ମେହେଜି ମୁନୁ ସି କରି କାଟୁଛନ୍, ଏନ୍ତା ମେହେଜି ଗୁଟେ ମତେ ମିଲତା। ମୁଇଁ ଫେର୍ ଏନ୍ତା ଟେଟୁ ଗୁଟେ ହବା କେଁ ବୋଲିକରି ପମ୍ପ ପାଟି ମାରି ଦେଖସି ବେଲକେ ନି କହ, 450 ଟଙ୍କା ବୋଲସି। ଏ ବୁଆ, ତୋର କାଟିଲେ ମୋର୍ ଚମଡ଼ା କହିଯିବ ନା। Thank you so much ଭାଇ ମାନେ, ତମର ଛୋଟ ଭାଇକେ ତ ପ୍ୟାର ସପୋର୍ଟ ଦେବାର୍ ଲାଗି। ଯୋଉ ଭଗବାନର ପର୍ସା ଟିକେ ଖେମା ଯେନ୍ତା ବୋଲସୁଁ ବେଲକେ ଭାଇ, ଇନର ଭିଡ ଦେଖିକରି ତ ଆମର ନି କହନ ଯେନ୍ତା ହୋସ୍ ଉଡ଼ି ଯିବାକେ ବେଲ୍ ନାଇଁ। ତାପରେ ଦେଖସୁଁ ଯେ ଆମର ଗାଁର ହିରୋଇନ ଗୁଟେ ପଲେଇ ଆସିଛନ୍ ରେ ବୁଆ, ଦେଖୁଛ କି ନି? Oh God! ଇଆଡ଼େ ଖେଇକରି ଉଠି ନି ସାରବାର୍ ଦେଲ ଭାଇ, ନି କହନ, ଆମର ଇ ଭୁକା ଶୁଆ ତ ଉଠ ଉଠ କହୁଛେ ନା ହୋ। हे भगवान, तेरी लीला अपरंपार है। ଫାଇନାଲି ଦେଖି ପାରୁଥିବେ, ମତେ ବି ମିଲିଗଲା ପ୍ରସାଦ, ଲେକିନ୍ ମୋର୍ ହାତେ ଢୁକିଦେଲା ହୋ ତରକାରୀ, କାଁ କରବ ହେଲେ? ତାପରେ ସବୁ ଲୋକ୍ ପୁରା ଖାଇବାର୍ ରେ ବିଜି, ଆଉ ମୁଇଁ ହେଲେ ଛାଣି ଦେମି। ଚାଲ, ମୁଇଁ ବି ଖାଏସି, ଆଉ ତମକୁ ମାନକୁ ବି ତମର ଲାଗି ବି ଟିକେ ଟିକେ ଥିପେଇ ଦଉଛେଁ, ହେଲା। ଖାଇ ଖୁଆ କରିଛେଁ, ଦେଖନୁ ବେଲକେ ଆମର ଗାଁର ଇମାନେ ପଲେଇ ଆସିଛନ୍। ଏ ବା, ତମର ହସି ଥି ତ ମଲି ଫୁଲ ଫୁଟବା ହୋ, ହାୟ, ହାୟ, ହାୟ। જ્યાં ବେଲେ ବଲ ଭାଇ, ଝାଡ଼ା ଯିବାର ଗୋଟେ ସୁବିଧା ହେଇଗଲା ଏଇଟା ପୁରା। ମୁଡ଼ିକେ ଦେଖ। ତାପରେ ଇଦା ବି ଚଉମିନ ଫଉମିନ ଲଗେଇଛନ୍, ଯେନ୍ ମାନେ ବି ଖାଇବାର ଅଛି ପଲେଇ ଆସବ ଭାଇ। ମୀନା ବଜାରର କଥା ନି କହନ, ଦୁକାନ ବଜାର ଯେତେ ଲାଗିଛେ ପୁରା ଗଜବ ହେ ଭାଇ। ଦେଖି ପାରୁଥିବ ଭିଡ ଦେଖ ପୁରା, ଫ୍ୟାନ୍ସି ଷ୍ଟୋର ପାଖେ ତ ପୁରା ଏନ୍ତା ସବୁ ଦିନ ପୁରା ଭିଡ ଏକା ରହେସି। ତାପରେ ଘର ଲାଗି ବାହାରୁଥିସନ ବେଲକେ ମୋର୍ ଇ ଫ୍ୟାନ ମାନେ ମତେ ମିଲି ଯାଏସନ୍, ହାତ ହୁତି ଟିକେ ମିଲି ଦେଇକରି ତାପରେ ଆଉ ଗୋଟେ ଫ୍ୟାନ ମିଲି ଯାଏସନ୍। ତାପରେ ଆମର ରୁକୁ ଭାଇ ଆମକୁ ବରଫ ଫରଫ ଟିକେ ମାଗି ଦେସନ୍, ଆଉ ତାପରେ ବାହାର ମାନେ କସୁଁ ବେଲକେ ଠିକ୍ ଅଛେ ବୋଲି ହାତ ହୁତି ମିଲେଇ କରି ଆମେ ନେକ୍ସଟ ଭିଡିଓରେ ଭେଟମା। ଚାଲ, ବାଏ ବାଏ।